ହାଏ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଆଜିର ମୁଖ୍ୟ ସମାଚାର ହଉଛି, ଆମର୍ ଆଡ଼େ ବହୁତ ବର୍ଷା ଆସୁଛେ। ଆଉ ମୁଇଁ ଏଖେନ୍ ଉଠଲି, ଆଉ କିଛି କାମ୍ ନିହା କରେ ନିସ୍ତି, ଏନ୍ତେ ତ ଶୁଇଥିଲି, ହେଥିର୍ଲାଗି ଏଖେନ୍ ଉଠିଛେଁ 6:30 ବଜେ। ଆଉ ଆଜ୍ ଆମର୍ ଘରେ ବନବା ଭାତ୍ ଆଉ ଟୋଲ୍ ଖରି, ମୁଇଁ ଖାଇବି ଭାତ୍ ତିନ୍ ଖୁରି। ଆଉ ଏଖେନ୍ ବାସନ୍ ମାଜବାର୍ ଅଛି, ପାଏନ୍ ଭରବାର୍ ଅଛି, ଗାଧବାର୍ ଅଛି, ପୂଜା କରବାର୍ ଅଛି, ବହୁତ ସାରା କାମ୍ ଅଛି। ମୁଇଁ ଆପଣମାନକେ ଦେଖଉଛେଁ। ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର୍। ଆଉ ମୋର୍ ତରଫନୁ ଆପଣ ସମସ୍ତଙ୍କେ ବହୁତ ସାରା ଭଲ୍ ପାଇବାର୍। ତ ଆମର୍ ସାଇଡ୍ ଆଡ଼େ ଆଜ୍ ବର୍ଷା ହଉଛେ, ତ ମୁଇଁ ଏଖେନ୍ ଉଠଲି, 6:30 ବଜିଛେ, ଆଉ ମୁହଁ ଧୁଇକରି ଜଷ୍ଟ ଭିଡ଼ିଓ ବନଉଛେଁ। ଏଖେନ୍ ଥଣ୍ଡା ପାଗରେ ଗଧବାର୍ ମଜା ଭାରି ଯିବା। ଆଉ ମୋର୍ ଦାଦି ମା, ମା ସମସ୍ତେ କାଣା କରୁଛନ୍ ଯେ ମୁଇଁ ଦେଖୁଛେଁ। ବର୍ଷା ଆସୁଛେ, ବର୍ଷା ଆସୁଛେ। ମା ବର୍ଷାରେ ଭିଜି ଭିଜି ବାସନ ଧୋଉଛନ୍। ପାଏନ୍ ବର୍ଷୁଛେ, ଆଉ ମା ବର୍ଷାରେ ଭିଜି ଭିଜି ବାସନ ଧୋଉଛନ୍। ବାସନ ଧୋଉଛନ୍। ଆଉ ଦେଖ, ମୋର୍ ଫୁଲ୍ ଗଛରେ କେତେ ଫୁଲ୍ ଫୁଟିଛେ। ବାଇରେ ଅଛି। ସୁନ୍ଦର ଦିଶୁଛେ ମୋର୍ ଫୁଲ୍ ଗଛ୍। ମୁଇଁ ଯେ ଦେଖେ ଲେମ୍ବୁ ଗଛ୍। ଆଉ ଦେଖ କେନ୍ତା ବାଦଲ, ବର୍ଷା ହଉଛି ଝିପିରି ଝିପିରି। ତ ଇଟାକେ କହେସନ୍ ଟୋଲ୍ ଖରି, ମହୁଲ୍ ଗଛରେ ହେସି, ମହୁଲ୍ ସରଲା ପରେ। ତ ଇଟାର୍ ସବଜି ବନାସନ୍, ତ ମୁଇଁ ଆଜ୍ ତାର୍ ସବଜି ବନେଇକରି ଦେଖାବି। ତ ଇଟା ମୁଇଁ ବାଲ୍ଟିରେ ପାଏନ୍ ଅଛି, ସେଥି ବତରେଇଛେଁ। ଏଖେନ୍ ମୁଇଁ ତାକେ ଛାଞ୍ଚୁଛେଁ। କାଏଁଥି ଛାଞ୍ଚୁଛେଁ? ଇଟାକେ ଆମର୍ ସୁନ୍ଦରଗଡ଼ିରେ କହେସନ୍ ଗୁଲି। ତ ଆମ୍ ବି ଛାଞ୍ଚି ହେସି, ସବୁ କିଛି ଛାଞ୍ଚି ହେସି। ମୁଇଁ ସେ ଗୁଲିରେ ଛାଞ୍ଚୁଛେଁ। ଟୋଲ୍‌କେ ଛାଞ୍ଚିକିରି ବନାସନ୍। ଛାଞ୍ଚି ଦେଲା ପରେ ତାକେ କାଟ୍‌ବି, ତାର୍ ଭିତରେ ଯେନ୍ ମଞ୍ଜିଟା ଥିସି, ସେଥି ତେଲ୍ ବନସି, ଡୁରି ତେଲ୍, ସେଟାକେ ବାହାର୍ କରବି ଆଉ ସବଜି ରାନ୍ଧବି। ଗୁଲିକେ ହେନ୍ତା ଧରବ ଆଉ ଛାଞ୍ଚବ। ଦେଖ, ମୁଇଁ କେନ୍ତା ଛାଞ୍ଚୁଛେଁ ଯେ। ଧୀରେ ଧୀରେ ଛାଞ୍ଚବ, ବେଶୀ ଜୋର୍ ସେ ନି ଛାଞ୍ଚବ, ଟିକେ ଟିକେ ଛାଞ୍ଚବ, କାଏଁଯେ କି ତାର୍ ଭିତରର୍ ଗୁଦାଟା ବି ପଲେଇଯିବା, ତ ସବଜି କାଏଁଥି ରାନ୍ଧବ? ଆଉ ଇ ଟୋଲ୍ ଖରି ସବଜି ଖାଇବାର୍ ଲାଗି ବହୁତ୍ ଭଲ୍ ଲାଗ୍‌ସି। ତମେ ମାନେ ବି ଏଖେନ୍ ହେବା, ହେଇଛେ ମାନେ ଷ୍ଟାର୍ଟିଂ ହେଲାନ ହେଇକା ଯେ, ତ ଆନିକିରି ସବଜି ବନାଅ ଆଉ ଖାଅ। କେ ପୁରା ଛାଞ୍ଚିକିରି ସାରିଦେଲି। ଏଖେନ୍ ଏଟାକେ କାଟ୍‌ବି। ଛାଲି ଦେଖୁଛ, କେତେ ଛାଲି ବାହାରିଛେ ଯେ। ଯେତ୍‌କି ଟୋଲ୍ ନି ନା, ହେତ୍‌କି ଛାଲି ଅଛି। ମାଇଁ ଘରେ ଛତାଟା ଛାଡ଼ି ଦେଇଥିଲେ ଯେ। ଦେଖ, ଇତାର ଭିତରେ ଇହାଦେ ଗୁଟେ ମଞ୍ଜି ବାହାରିଛେ ନି ତୁର୍ ମା। ଆଦେ ମଞ୍ଜି କିନି ବାହାର କରବ। ଭିତରେ ଯେନ୍ କି ହଲଦିଆ ବାଗିର୍ ଟାକେ, ଇଟାକେ ବି ଛଡ଼ାବ। ପରସ୍ପର ଗଲୁ ଗଲୁ ପାଗଲା ଲେଖେ କରୁଛେ। ତୁମ ପରି ଦିନେ ଥିଲି ପ୍ରେମିକ, ବେଶୀ ଦୁଃଖ ଦିଏ ନିଜର ଲୋକ। ମୋ ଜୀବନ ଭାବି ତାକୁ ଦେଇଥିଲି ମନ, ମନ ନୁହେଁ ତା ପାଇଁ ବଡ଼ ଥିଲା ଧନ। ମୁଦରେ ମୁଦରେ ତୁ ସାରା। ତୁମ ପରି ଦିନେ ଥିଲି ପ୍ରେମିକ। ମୋ ଜୀବନ ଭାବି ତାକୁ ଦେଇଥିଲି ପ୍ରାଣ, ମନ ନୁହେଁ ତା ପାଇଁ ବଡ଼ ଥିଲା ଧନ। ତାକୁ ଦେଇଥିଲି, ମନ ତା ପାଇଁ ବଡ଼ ଥିଲା ଧନ। ତୁମ ପରି ଦିନେ ଥିଲି ପ୍ରେମିକ। ତ ମୁଇଁ କାଟିକିରି ସାରିଦେଲି ଟୋଲ୍। ଏଖେନ୍ ଇଟାକେ ଧୁଇଦେବି। ଏଖେନ୍ ଧୁଇଦେମା ଚଲ। ଏଟା ପାନି ଦେଇକରି ରଖିଦେଇଛେ, ଗାଧେଇ ସାରିଲି ବନାବି। ଏଇଠି ପଡ଼େ ମ୍ୟାଙ୍ଗୋ। ଟୁଲ୍ଟା ଦେଖାଲି। ଖେଲି କଲେ କିନି ଦେଖା ରାନ୍ଧି। ହେରେ ଅଲଗା କରି। ଏ ମା ଦେଖ ଗୋ, ଏତ୍କି ପାଏନ୍ ଦେବି କେନ୍ତା? କି ଆଉ ଟିକେ ପାଏନ୍ ଦେବି ଯେ? ଆଉ ଟିକେ ପାଏନ୍ ଦେବି କି କେନ୍ତା? ଆଉ ଟିକେ ଦେ। ଭାତ୍ଟା ହେଇଗଲା, ଢାଲି ଦେ। ଆର୍ ଏତ୍କି ଦଉଛେ। ହେଲା, ହେଲା। ପାଏନ୍ଟା ପକାମା କାଏଁ ଯେ। ଆର୍ ଏଇଟା ନେ, ଆଉ ଢାଲ୍। ମଡ଼େଇ ଦେଇଥା, ଯାକର ସିଝୁଥିବା ଭାତ ଢାଲବା ଯାକର। ମଡ଼ଉଛେଁ ତ। ଏଖେନ୍ ମୁଇଁ ଇଟା ଟୋଲ୍କେ ସିଝେଇଛେଁ, ସିଝଲା ପରେ ତାକେ ତରକାରୀ ବନାବି। ତ ଭାତ୍ ହେଇଗଲାନ, ମୋର୍ ମା ଭାତ୍ ଢାଲୁଛନ୍। କରେଇଥି ମଡ଼େଇ ଦେମା କି ଦାଏଲ୍ କେ? ଆଲେ କାଏଁଥି ମଡ଼ାବୁ ମା? କେତେ ଗଞ୍ଜି ଫାଲ୍ କରବୁ? ଆଉ ଗୁଟେ କରେଇଥି ଶାଗ୍ ରାନ୍ଧମା ନା। ଭାତ୍ ବନିକରି ପୁରା ରେଡି ହେଇଗଲା, ଧୂଆଁ ବାହାରୁଛି। ପିଆଜ୍। ପିଆଜ୍ ଭାଜବୁ। ଭାଜବି କି? ହୁଁ। ହଇ ତ। ସିଝଲା ଭେ। ହୁଁ। ଚୁପ୍ କରି ବସେଇ ଦଉଛେଁ। ଇଟା ଘୁଚା। ହୁଁ। ଦେରିତା। ଇଖିନେ? ହୁଁ। ତାର୍ ପାଏନ୍ କେ ଖେବଡ଼ି ଦେବୁ। ଦେଖ। ସିଝି ଯାଇଛେ। ତ ପଟଲ୍ ରାନ୍ଧବାର୍ ଲାଗି କଢ଼େଇ ଗରମ୍ କଲିନ, ସୋରିଷ୍ ତେଲ୍ ଢାଲୁଛେଁ। ଗୁଟେ ମର୍ଚି ଫୁଟନ୍ ଦେଇଦେଲି। ମର୍ଚି ଫୁଟନ୍ ହେଇଗଲେ ପିଆଜ୍ ଡାଲିଦେମା। ଡାଲୁଥିଲି, ମୋର୍ ମା ନିହା ହୁଏ କହେନେ ରଖିଦେଲି, ଡାଲି ପକାଲି। ପିଆଜ୍‌କେ ଲାଲ୍ ହେବାର୍ ତକ୍ ଭାଜିଦେବ। ପିଆଜ୍ ଲାଲ୍ ହେଇଗଲେ ତୋଲ୍ ଖରିକେ ଦେଇଦେବ। ଦେ। ପିଆଜ୍ ଲାଲ୍ ହେଇଗଲା, ତୋଲ୍ ଖରି ମା ଦେଇ ଦେଇଛନ୍। ତାକେ ଭାଜ୍ମା 5 ମିନିଟ୍ ତକ୍। ବେଶୀ ସିଝେଇ ନି ଲାଗେ, କାଏଁ କି ସିଝେଇଛେଁ ତାକେ। ଢାପିଦେମା। ହେଇ ଆସୁଛେ, ନୁନ୍ ଡାଲି ଦଉଛେଁ ମୁଇଁ। ନୁନ୍ ବଏଲେ ଆମର୍ ସୁନ୍ଦରଗଡ଼ିଥି ନୁନ୍ କହେସନ୍। ଆଉ ହଉଛେ ଲୁଣ। ମା ରାନ୍ଧିଛନ୍, କାଏଁକି ମୁଇଁ ତ ତୁନ୍ ଖଡ଼ି କେଭେ ନି ରାନ୍ଧି, ହେଲେ ସେ ରାନ୍ଧବାର୍ ଲାଗି ମତେ ବତେଇଛନ୍। ତ ମୁଇଁ ଟିକେ ଟିକେ ଘାଣ୍ଟି ଦଉଛେଁ, ଭିଡିଓ ବନଉଛେଁ, ଘାଣ୍ଟୁଛେଁ। ନୂଆ ରେସିପି। ଟମାଟର। ଦେଖ, ମୋର୍ ତୁନ୍ କେନ୍ତା ଦିଶୁଛେ ଯେ, ଖାଇବି ତ ବହୁତ ସୁଆଦ୍ ଲାଗ୍ସି। ହେଇଗଲାନ, ଟିକେ ପାଏନ୍ ଦେଇଦେମି। ହେଲା। ଢାପି ଦେ। ଭିଡିଓଟା ବହୁତ ବଡ଼୍ ହେଇଗଲା, ହେଥିର୍ ଲାଗି ମୁଇଁ ଅଧା କାଟି ଦେଇଛେଁ, ନି ହେଲା। ଢାପି ଦଉଛେଁ। ମା ଖାଇକେ ଯେ ବାଢ଼ୁଛନ୍ ମୋର୍ ଆଈ ଆଉ ଅଜା ଲାଗି। ଆମେ ପଛେ ଖାଏମୁ, ମୋର୍ ଆଈ ଆଉ ଅଜାକେ ଅଗାଡ଼ି ଖାଇକେ ଯେ ଦେସୁଁ। ଆମେ କି ସେମାନେ ଏଥର ତାଙ୍କର୍ ଏଜ୍ ହେଲାନ, କେତେ ଡେରି ଭୁକେ ରହେମେ, ହେଥିର୍ ଲାଗି ଆମେ ତାହାକେ ଅଗାଡ଼ି ଖାଇକେ ଯେ ଦେସୁଁ। ତ ଘରେ ତ ରାନ୍ଧିଛୁଁ କୁଲୁଥ୍ ଦାଏଲ୍ ଆଉ ତୁନ୍ ଖରି। ଏଇଟା ମୁଇଁ ଖାଇକେ ବସିଛେଁ, ଆଈ ଅଜାକେ ଦେଇ ସାରଲା ପରେ। ଖାଇକେ ଯେ ମୁଇଁ ଷ୍ଟାର୍ଟ କରିଦେଲି। ତ ଆଜିର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରମେ। ଆଉ ଯିଏ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବ, ମୋର୍ ହର୍ ଭିଡିଓର ନୋଟିଫିକେସନ୍ ପହଲେ ପହଞ୍ଚିବାର୍ ଲାଗି। ତ ବାଏ ବାଏ ଗାଇଜ୍, ତୁନ୍ ଖରି ଖାଏବ ହେଲେ ଆସ। ମୁଇଁ ଏଖେନ୍ ଭିଡିଓକେ ଇନେ ଏଣ୍ଡ କରବି। ଫେର୍ ଅଲଗା ଦିନ ଭେଟ୍ ହେମା ଆଉ ଗୁଟେ ଭିଡିଓରେ। ଆଉ ଆପଣମାନକେ କେନ୍ତା ଭିଡିଓ ଦରକାର୍ ଆଉ କାଣା ଦେଖିକେ ଯେ ଚାହେସନ୍ ଗାଁର ଯେ ମତେ କମେଣ୍ଟ କରମେ, ତ ମୁଇଁ ହେନ୍ତା ଭିଡିଓ ଆପଣମାନକେ ବନେଇକିରି ଦେବି। ଆପଣ ଯେନ୍ଟା ପସନ୍ଦ କରମେ ସେଟା ମୁଇଁ ଦେଖାବି। ତ ଆପଣମାନେ ମତେ କମେଣ୍ଟ କରିକିରି କହିଦେମେ କି ଆମକେ ଏନ୍ତା ଭିଡିଓ ଦରକାର୍, ତ ମୁଇଁ ଆପଣମାନକେ ବନେଇକିରି ଦେଇଦେବି ହେନ୍ତା ଭିଡିଓ। ଗାଁର ଯେନ୍ ଭିଡିଓ ବି, ଯେନ୍ ରେସିପି ଦରକାର୍ ଆପଣମାନକେ, ସବୁ କିଛି କହେମେ, ମୁଇଁ ବନେଇକିରି ବତେଇଦେବି। ତ ବାଏ ବାଏ ଗାଇଜ୍, ମୁଇଁ ଏଖେନ୍ ଭିଡିଓକେ ଏଣ୍ଡ କରୁଛେଁ। ଜଲ୍ଲା ବେଲେ ପାଏନ୍ ପିଉଛେଁ। ବାଏ ବାଏ।